ହାଏ ଫ୍ରେଣ୍ଡସ୍, ଜୟ ମା ସମଲେଇ। ଆଉ ଟାଇମ୍ ହେଇଛେ 7, ଆଉ ଇଟା ଗାଡ଼ିକେ ଧୋଉଛେଁ କହୁଁ। ଆଏଜ୍ ହେଲା ବିଶ୍ୱକର୍ମା ପୂଜା, ଆଉ ବହୁତ ସାରା ଟାଉନ୍ ଗାତେ ଧୁମଧାମ୍ ସେ ସେଲିବ୍ରେସନ୍ କରାହେସି କହୁଁ। ଏନେ ମୋର୍ ବାଇକ୍ ଅଛେ, ମୋର୍ ବାପାଙ୍କର ବାଇକ୍ ତ ସେନେ ଅଛେ କହୁଁ ସ୍କୁଲ୍ ନେ। ବଲେ ଇଟା ମୋର୍ ବାଇକ୍ କେ ପୂଜା କରୁଛେଁ, ସାଇକେଲ୍ କେ ଆଉ ସେ ଚାଚାଙ୍କର ବାଇକ୍ କେ। ଦେଖୁନ୍, ଧୁଆ ଧୁଇ ଚାଲିଛେ, ପାଇପ୍ ରେ ଧୁଇ ଦଉଛେଁ ବାଇକ୍ କେ ମୁଇଁ। ଆଉ ଧୁଇ ଧୁଆ ସାରଲେ ତାର୍ ବାଦ୍ ପୂଜା ଷ୍ଟାର୍ଟ କରବି। ଆଉ ଇଟା ସବୁ ଟିକେ ଧୁଆ ଧୁଇ କରି ଦଉଛେଁ କହୁଁ, ଘରେ ବହୁତ ମଇଲା ହେଇଯାଇଥିଲା। କାଲି ବି ଟିକେ ଯାଇଥିଲି କହୁଁ ବ୍ରଜରାଜ ନଗର ଚଣ୍ଡୀ ମନ୍ଦିର, ବଲେ ଆଏଜ୍ ବହୁତ କାଦୁଅ ହେଇଯାଇଛେ ପାନି ବର୍ଷା ଲାଗି। ଧୁଆ ଧୁଇ ପୁରା ସଫା କରି ଦଉଛେଁ କହୁଁ ଇଟା। ଆଉ ଧୁଆ ଧୁଇ କରି ସାରଲେ ପୂଜା ଷ୍ଟାର୍ଟ କରମି କହୁଁ। ଆଉ ପୂଜା ପୂଜି ଭୋଗ ଭୁଗା ବି ଦେବି। ଆଉ ଦେଖୁନ୍, ଭଲ୍ ଲାଗ୍ସି କହୁନ୍, କେନ୍ତି ପୂଜା ପୂଜି ହେଲେ କି କହୁନ୍, ଗାଡ଼ିଟା ଟିକେ ଚିକ୍ ଚାକ୍ ଥିଲେ ଟିକେ ମଜା ଲାଗ୍ସି କହୁନ୍। ଆଉ ମଇଲା ହେଇଥିଲେ କେତେ ଭଲ୍ ନି ଲାଗେ କହୁନ୍। ପୁରା ସଫା ସୁତରା ଥିବା ହେଲେ ବଢ଼ିଆ ଲାଗ୍ସି ସବୁ ଦେଖି କାଜେ ବି, ଇଆଡ଼େ ସିଆଡ଼େ ଯାଇ କାଜେ ବି କହୁନ୍। ଆମର କୁଆଁଟେ ଅଛେ କହୁନ୍, ବୋଲେ ଏନେ ପାଇପ୍ ଥି ଲଗେଇ କରି ଧୁଇ ଦଉଛେଁ। ସାଇକେଲ୍ କେ ଧୁଇ ସାରିଦେଲିନ କହୁନ୍, ଆଉ ଗୁଟେ ଗାଡ଼ି କେ ବି ଧୁଆ ଧୁଇ ସରିଗଲାନ କହୁନ୍। ଆଉ ଏଇଟା ଆମର ଗାଡ଼ି କେ ଧୁଇ ଦଉଛେଁ। ଭିଡିଓ ଥି ବନେ ରହୁନ୍। ଏଟା ଧୁଇ ଧୁଆ ସାରିଦେଲି କହୁନ୍, ଏଟା ଟିକେ ମଇଲା ଟିକେ ଲାଗିଯାଇଥିଲା, ଧୁଇ ଦେସି ଆଉ ଟିକେ କହେଲି। ଆଉ ଏଖେନ୍ ଚାଲୁନ୍ ପୂଜା କର୍ମା ଆମେ। ଆପଣମାନେ ବି ତ ଧୁଆ ଧୁଇ କରି ପୂଜା ପୂଜି କରି ସାରି ଦେଇଥିବେ ନ କହୁନ୍। 8 ବଜିଗଲାନ ଇଟା, ଘଣ୍ଟେ କେତେ ଧୁଇଲି, ସବୁକେ ଧୁଆ ଧୁଇ ହେଇଗଲା ଟାଇମ୍ କହୁନ୍। ଆଉ ଚାଲୁନ୍ ଦେଖେ ପୂଜା କର୍ମା। ଇଟା ପୂଜା ଷ୍ଟାର୍ଟ କରିଦେଲି ନ କହୁନ୍, ଦେଖି ପକାନ୍ ଟିକେ। ଚାଚାଙ୍କର ଗାଡ଼ିକେ ସରିଗଲାନ କହୁନ୍, ଆଉ ଇଟା ସେ ସାଇକେଲ୍ କେ ବି ସାରିଦେଲିନ, ବାପାଙ୍କର ଗାଡ଼ିକେ ତ ସେନ ପୂଜା କରଲେ କହୁନ୍। ଦେଖି ପକାନ୍ ଟିକେ ଇଟା। ପୂଜା ପୂଜି ଇଟା କରି ସାରିଦେଲିନ, ଆଉ ସୋ ଆପଣମାନକେ ଟିକେ ଦେଖେଇ ଦଉଛେଁ ଭିଡିଓଟା କହୁନ୍। ସବୁ ସରିଗଲାନ। ଗୁଡ୍ ମର୍ଣ୍ଣିଂ ଫ୍ରେଣ୍ଡସ୍। ଜୟ ମା ସମଲେଇ। ଟାଇମ୍ ହେଇଛେ 10 ବଜିକରା 5 ମିନିଟ୍। ଆଉ ଆଏଜ୍ ହଉଛେ ବିଶ୍ୱକର୍ମା ପୂଜା କହୁନ୍, ବୋଲେ ଆଏଜ୍ ମୁଇଁ ଇଟା ବିଶ୍ୱକର୍ମା ପୂଜା କରୁଛେଁ। ଦେଖୁନ୍ ଭଗବାନ, ଗାଡ଼ିକେ ପୂଜା କରି ସାରିଲିନ, ସାଇକେଲ୍ କେ ବି ପୂଜା କରି ସାରିଲିନ, ସେ ଚାଚାଙ୍କର ଗାଡ଼ିକେ ବି ପୂଜା କରି ସାରିଲିନ, ଭାଗଲିନ ତାପନେ। ଆଉ ଠିକ୍ ଅଛି, ଏନ୍ଜୟ କରୁ ପୂଜା। ହଁ, ପୂଜା ସରିଗଲା ଏଖେନ୍, ବିଶ୍ୱକର୍ମା ପୂଜା। ଏଖେନ୍ ପ୍ରସାଦ ବନେଇଛେଁ କହୁନ୍, ବେଶୀ ନି, କମ୍, ହାଲକା ହାଲକା। ଦେଖି ପକଉନ୍ ଟିକେ। ଏଟା ପ୍ରସାଦେ ବୁନ୍ଦିଆ ଲଡୁ ଅଛେ, ବୁନ୍ଦି ଅଛେ, ନଡ଼ିଆ ଅଛେ। ଏ ବ୍ୟାକ୍ କ୍ୟାମେରା ଥି ମୁଇଁ ଆପଣଙ୍କୁ ଦେଖେଇ ଦଉଛେଁ। ଆଉ ଏଖେନ୍ ମତେ ବି ଭୋକ୍ ଲାଗଲାନ କହୁନ୍, 11 ବଜିଗଲାନ, କିଛି ଖାଇ ପକାସି, ଆଉ ଆପଣମାନଙ୍କର ସଙ୍ଗେ ଭେଟ୍ ଘାଟ ହେବି। ଆଉ ଚାଲୁନ୍, ପ୍ରସାଦକେ ବି ସବୁ ଇଏ କରିଦଉଁ, ସବକେ ଟିକେ ଟିକେ ଦେଇଦେମା, ଆଉ ଛୁଆମାନକେ ଟିକେ ଦେଇଦେମା, ଆଉ ଘରର ଗୁରାକେ ଦେଇଦେମା ଟିକେ ଟିକେ। ଆଉ ଚାଲୁନ୍, ପୂଜା ସମାପ୍ତ କର୍ମା, ଆଉ ଆଗକେ କାଁ କାଁ ଭିଡିଓ ଆସବା ଆପଣମାନେ ଦେଖିବେ। ଚାଲୁନ୍। ଏଟା ପ୍ରସାଦ ଏ, ଦେଖି ପକଉନ୍। ନଡ଼ିଆ, ବୁନ୍ଦି ଆଉ ବୁନ୍ଦି ମିଠା ଗୋଟେ ଅଛି ଦୁଇଟା, ସବୁ ମିକ୍ସ କରିକି ଏଖେନ୍ ପ୍ରସାଦ ବନେଇଦେବି। ଆଉ ଏଖେନ୍ ଚାଲୁନ୍ ପ୍ରସାଦ ବାଣ୍ଟମା, ଆଉ ଖାଇ ପକାସି କିଛି, ମତେ ବି ଭୋକ୍ ଲାଗଲାନ କହୁନ୍। ହାଏ, ଆଉ ଏଖେନ୍ ଖାଏମା, ମତେ ବି ଭୋକ୍ ଲାଗଲାନ କହୁନ୍ ବହୁତ ସାରା। ସକାଲୁ ପୁରା ଉପାସ ରହିଛେଁ କହୁନ୍, ପୂଜା ପାଠ କରି ସାରଲି, ପ୍ରସାଦ ପୁସି ସବୁ ବନେଇ ସାରଲି, ଆଉ ଏଖେନ୍ ଖାନା ପିନା ହେବା। ଆଉ ଦେଖୁନ୍ ରୁମ୍କେ ଦେଖୁନ୍, ମୋର୍ କେନା ମୋର୍ ନୁହେଁ କହୁନ୍ ଇଟା, ମୋର୍ ରୁମ୍ ଅଲଗା ଅଛି। ଏନେ ଟିକେ ଭଲ୍ ଟିକେ ଉଙ୍କିଆ ଦିଶସି ତ, ବାହାର ଆଡ଼େ ବି ଦେଖୁନ୍ ନଜାରାଟା ବଢ଼ିଆ ଅଛି। ଯେତେବେଲେ ନାସ୍ତା ଖାଇକେ ମନ୍ ଲାଗ୍ସି, ମୁଇଁ ଏନେ ପଲେଇ ଆଏସି, ଖାଏସି। ଦେଖୁନ୍, ଦେଖୁନ୍, ବ୍ୟାକ୍ କ୍ୟାମେରା ଥି ଦେଖଉଛେଁ ଆପଣଙ୍କୁ। ଦେଖୁନ୍ ନଜାରାଟା ପୁରା, ଏଇଟା ମନ୍ଦାର ଫୁଲ୍ ଗଛ ଅଛି, ବହୁତ ଫୁଟସି ଜାଗାଟା ପୁରା। ଇନେ ନାସ୍ତା ପାନି ଖାଇବାର୍ ଲାଗି ବହୁତ ବଢ଼ିଆ ଲାଗ୍ସି କହୁନ୍, ପୁରା ସୁନ୍ଦର ଦିଶସି ଜାଗାଟା। ଆଉ ଦେଖୁନ୍, ନାସ୍ତା କିଛି ନିନ ବେଶୀ, ରୁଟି ଖାଉଛେଁ, ଚନା ଝୋଲ୍ ଅଛି, ଚା ଟିକେ, ହେତ୍କି ନ। ଆଉ ଟିକେ କେତେ ଭାତ ଖାଇବି କହୁନ୍, ସେଥିର୍ଲାଗି ବେଶୀ ନି ଖାଇବାର୍। ଦେଖୁନ୍ ରୁମ୍ର ଟିକେ କେତେ ସୁନ୍ଦର ବନେଇଛେ, ଏଟା ମୋର୍ ବହେନ୍ ବନେଇଛେ। ସବୁଆଡ଼େ ଡିଜାଇନିଂ ଭଲ୍ ଦିଶୁଛେ କି କହେବେ, କମେଣ୍ଟ କରବେ। ଇଏ ଗୋଟେ ଦେଖୁନ୍, କେତେ ବଡ଼ ଗଛଟେ ବନେଇଛେ। ଏଇଟା ସବୁ। ଆଉ ଚାଲୁନ୍, ନାସ୍ତାକେ ଖାଇ ପକାମା। ଦେଖୁନ୍ ଗଣେଶ ଭଗବାନ, ଗଣପତି ବାବା ମୋରିଆ। ଆଉ ଆଉ ଚାଲୁନ୍ ନାସ୍ତା ଖାଇ ପକାମା, ଚା ଟା ପିଇ ପକାମା, ଥଣ୍ଡା ହେଇଗଲାନ ଚା। ଚନା ଜଲ୍ ଅଛେ, ରୁଟି ଅଛେ, ସକାଲୁ ବନେଇଥିଲି, ପୁରା ଇଏ ହେଇଗଲାନ। ଖାଇଦେସି, ଆଉ ଆପଣମାନଙ୍କ ସାଙ୍ଗେ ଭେଟ୍ ହେବି।